ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବି ଭଲ୍ ଅଛୁଁ। ଆଜ୍ ମୁଇଁ ଆମର୍ ବାମରାର DF college ଆସିଛେଁ, ବାମରା ଟ୍ରଷ୍ଟଫଣ୍ଡ କଲେଜ। ମୁଇଁ ଇନେ ପଢ଼ୁଥିଲି, 2017ରେ ପାସ୍ ଆଉଟ୍ କରିଛେଁ। ଆଉ ମୋର୍ ସାର୍ଟିଫିକେଟ୍ ନେବାର୍ ଥିଲା ତ, ସେଥିର୍ଲାଗି ମୁଇଁ ଆମର୍ କଲେଜ ଆସିଛେଁ। ତ ଆସୁନ୍, ଆମର୍ କଲେଜ ଦେଖାବି, କେନ୍ତା ଅଛି ଯେ ଦେଖ। ଆପ୍ଲାଏ କରିଛୁଁ ଗୋ ଆମେ ଯେ ଆନି ଦେନି ଦେଇ, CRC ଟା କରିଛୁଁ ବୋଲେ ଲାଗୁଛେ ମତେ। କରିଛୁଁ ଗୋ। ଇଟା ବାମରାର ଆଦର୍ଶ ବିଦ୍ୟାଳୟ କଲେଜର ସାମ୍ନାରେ ଅଛେ। ଆଉ ଆମେ ଆସିଗଲୁ ଆମର ବାମରା ଟ୍ରଷ୍ଟଫଣ୍ଡ କଲେଜ। ଏଟା ମେନ୍ ଗେଟ୍ ଏ। ବାମରା ଟ୍ରଷ୍ଟଫଣ୍ଡ କଲେଜ, ବାମରା। ଆମର୍ କଲେଜ ଇଟା, କଲେଜର ମେନ୍ ଗେଟ୍। ମୁଇଁ, ଏଟା ମୋର୍ ପୁତ୍ରା ବେଟି ଆଉ ତାଙ୍କର୍ ସାଙ୍ଗ ଦୁଇଟା। କଲେଜ ପହଞ୍ଚି ଗଲୁ ଆମେ। କଲେଜର ବାହାରେ ଗାଡ଼ି ରଖସନ୍। ଆଉ ଏଟା ଆମେ ଯଉଛୁଁ କାଉଣ୍ଟରକେ, ପଚରାମୁ ଆମର୍ ସାର୍ଟିଫିକେଟ୍ ଆସ୍ଲାନ କି ନି ଯେ। ଦୁକାନ ଦିଆ। ଏଟା ହେଲା କାଉଣ୍ଟର। ଏଛେନ୍ ଏଟା ଆମେ କଲେଜର ଭିତରକେ ଟିକେ ଯାଉଛୁଁ। କଲେଜର ଭିତରଟା କେନ୍ତା ଅଛି ଦେଖୁନ୍। ସବୁଆଡ଼େ ତ ଆମେ ଦେଖେଇ ନି ପାରୁଁ, କା'ଯେ କି ଟିକେ ଡର୍ ଲାଗୁଛେ। ଆଉ ଏଟା ଷ୍ଟୁଡେଣ୍ଟମାନେ ଏଟା କ୍ଲାସ୍ କରବାର୍ ଲାଗି ଯାଉଛନ୍। ବେଶୀ ଛୁଆ ତ ନୁହେଁ ଆସନ୍, କା'ଯେ କି ଆମେ ଜଲ୍ଦି ପହଞ୍ଚି ଯାଇଥିଲୁ କଲେଜକେ। କ୍ଲାସ୍ ଟାଇମ୍ ନୁହେଁ ହୁଏ, ଆଉ ଛୁଆ ବି ନୁହେଁ ଆସନ୍। ସବୁଆଡ଼େ ଟିକେ ଦେଖେଇ ନି ପାରବାର୍ ମୁଇଁ। ଆଉ ଆମେ ଯେତେବେଲେ କଲେଜ ଆସୁଥିଲୁ, ସେତେବେଲେ ଏଟା କଞ୍ଚା ରାସ୍ତା ଥିଲା, ଏନ୍ତା ନି ବନିଥାଇ। ଏଛେନ୍ ଏଟା ବନି ଯାଇଛେ, ବହୁତ ସୁନ୍ଦର ଦିଶୁଛେ। କଲେଜର ବାହାରେ ଏଟା ଗୁପଚୁପ୍ ଠେଲା ସବୁଦିନ ଆନ୍ସି। ଆଉ ଏନେ ସମସ୍ତେ ଗୁପଚୁପ୍ ଖାଏସନ୍, କଲେଜରୁ ଯେତେବେଲେ ଛୁଟି ହେସନ୍, ଆଉ ଆମେ ବି ହେନେ ଖାଉଥିଲୁ ଆଘେ। ଆଉ ଇନର୍ ଗୁପଚୁପ୍ ଠେଲା ମାନେ ଗୁପଚୁପ୍ ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟି। ଆପଣମାନେ ବି କେବେ ଆସିଲେ ଏନେ ଖାଏବେ। ଚଲୁ ଖାओ। ଆମେ ତ ମିଠା ଗୁପଚୁପ୍ ଖାଉଛୁଁ, ଦେଖୁନ୍ ଆମର୍ ମିଠା ଗୁପଚୁପ୍। ଆଉ ଆମେ ଯେବେ ବି ଖାଉଥିଲୁ, ମିଠା ଗୁପଚୁପ୍ ହିଁ ଖାଉଥିଲୁ, ବହୁତ ଭଲ୍ ବନାସୁଁ।